ହାଇ ଫ୍ରେଣ୍ଡ ମାନେ, ନମସ୍କାର, ଜୁହାର। କେନ୍ତା ଅଛ? ଆଶା କରୁଛେଁ ଭଲ୍ ହେଇକିରି ଥିବ, ଆଉ ମୁଇଁ ବି ଭଲ୍ ହେଇକିରି ଅଛେଁ। ତ ଇଟା ହଉଛେ ସକାଲର୍ ଭିଡିଓ। ଆଉ ଇହାଦେ ଦେଖ, ଦୁସ୍ନା ପଟା ସବୁ ପଡ଼ି ଯାଇଛେ, ଆଉ ଇ ଦୁସ୍ନା ପଟାକେ ମୋର୍ ପୁଅ ସକଲୁଛେ। ଲେକିନ୍ ମୁଇଁ ଆଜିକା କିନି ଚାଲ, ମୁଇଁ ଗୁଟେ କଥାଟେ କହେମି ମୋର୍ ଦେହର୍ ବାରେ। ଆଉ ଇଟା ଗୁଟେ ବିମାର୍ ଏ ନା, ନସେନ୍ ପାଙ୍ଗେନ୍ ଯେ ନେଇକେଁ, ମୋର୍ ଭିଡିଓକେ ସ୍କିପ୍ ନା କର, ଆରୁ କିନି ଫୁଲ୍ ୱାଚ୍ କରି ଦେଖ ଯେ ଜାନି ପାରବ ମୋର୍ କାଣା ହେଇଛେ ଯେ। ତ ଫ୍ରେଣ୍ଡ ମାନେ, ଚାଲ ଆଜିର ଭିଡିଓକେ ଇନୁ ଷ୍ଟାର୍ଟ କର୍ମା। ଇଟା ହଉଛେ ରବିବାର ଦିନର୍ ଭିଡିଓ, ଭିଡିଓ ଟିକେ ଲେଟ୍ରେ ଯାଉଛେ। ଆଉ ଆଜ୍ ବଲବାର୍କେ କିନି ମତେ ଟିକେ ଭଲ୍ ନାଇଁ ଲାଗ୍ବାର୍। ଆଉ ଏତେ ମୋର୍ ଗୋଡ଼ଟା ଚିଉଛେ ଯେ ନେଇକେଁ, ମୋର୍ ପୁଅ କହେଲା, "ମା, ତମେ ବସିଥ, ମୁଇଁ ଟିକେ ଦୁସ୍ନା ପଟା ଝାରି ଦଉଛେଁ" ବୋଲି। କାଁ କରି ମୁଇଁ ସତ୍ କଥା କହି ଦଉଛେଁ, ନାଇଁ ହେଲେ ତମେ ମାନେ ବି ଯଦି କିଏ କିଏ ଦେଖବ ବେଲେ ଫେର୍ କହେବ, ତାପନେ ଥାଇକିରି ତାର୍ ପୁଅକେ କରେ ବୋଲୁଛେ। ବେଲେ ମୁଇଁ ସତ୍ କଥା ଇନୁ କହେମି, ଆମର୍ ଘରେ ଆମେ ହେନ୍ତା କିଛି ନାଇଁ ଭାବୁଁ ଯେ ମୁଇଁ ନାଇଁ କରେଁ, ସେ କରବା, ସେ ନାଇଁ କରେ, ସେ କରବା, ହେନ୍ତା ମୁଇଁ ମୋର୍ ଛୁଆମାନକେ ନାଇଁ କହେ। ହଁ, ମୁଇଁ ଏକ୍ଲା ଲୋକ୍ ଏଁ, କେତେବେଲେ ମୋର୍ ଦେହ ପାହାଟା ଖରାପ୍ ହେଲେ ମୋର୍ ଛୁଆମାନେ ବି କରସନ୍, ଆଉ ମୋର୍ ହଜବେଣ୍ଡ ଶେଖର୍ ବି କରସନ୍। ଆଉ ଏନ୍ତା କି ମୋର୍ ହଜବେଣ୍ଡ ଝାଡୁ ଫାଡୁ ବି ମାରିକିରି କିନି ରନ୍ଧା ବଢ଼ା ବି କରସନ୍। ରନ୍ଧା ବଢ଼ା ତାହାକୁ ବେଲେ ପୁରା ବଢ଼ିଆ ଭାବେ ଆଏସି। ଆଉ ଯେନ୍ ଦିନ କିନି ମାଛ ମାଂସ ବି ଯଦି ରାନ୍ଧବାର୍ ଥିବା, ସେମାନେ ଯଦି ଘରେ ଥିବେ ବାଇଚାନ୍ସ ବେଲେ ନିଜେ ବି ରାନ୍ଧି ଦେସନ୍। ଆଉ ଯଦି ଯେନ୍ ମାନେ ନାଇଁ ବି ମୋର୍ ଭିଡିଓକେ ଦେଖବାର୍ ବେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକରି କିନି ସର୍ଚ୍ଚ ମାରବେ ପିଙ୍କି କିଚେନ୍ ଆଣ୍ଡ ଫ୍ୟାମିଲି ବ୍ଲଗ୍ ଯେ ଦେଖି ପାରବେ। ତ ଫ୍ରେଣ୍ଡ ମାନେ, ଚାଲ ଆଜିର ଭିଡିଓକେ ଇନୁ ଷ୍ଟାର୍ଟ କର୍ମା। ଦେଖ, ମୋର୍ ରୋଶନୀ ତାର୍ ଭାଇ ମାନଙ୍କର୍ନୁ ଲାଗୁଛେ, ଆଉ ଏତେ ଖେଚଡ଼୍ ମଜାକ୍ ହଉଛେ ଯେ କିନି ଦିନ ଭରଟା ତାର୍ ସାଙ୍ଗେ ହିଁ ଆମର୍ ଏନ୍ତା ହେଇକିରି ବିତି ଯାଏସି। ତ ଫ୍ରେଣ୍ଡ ମାନେ, ମୁଇଁ ଇଟା ବସିଛେଁ, ମତେ ଟିକେ ଆଜ୍ ଭଲ୍ ନାଇଁ ଲାଗ୍ବାର୍, ମୁହଁ କାନ୍ ବି ଦେଖ ମୋର୍ ଫୁଲି ଯାଇଛେ। ଆଉ ମୁଇଁ ଆଜି ନାସ୍ତା ବି ନାଇଁ ବନେଇ, ବାସି ଭାତ୍ ଆଉ ସୋୟାବିନ୍ ବଡ଼ି ତରକାରୀ ଅଛେ, ସେଟା ଛୁଆମାନେ ଖାଇଦେବେ। ଆଉ ମୁଇଁ ଇଟା ମୁଢ଼ି ଆଉ ସୋୟାବିନ୍ ବଡ଼ି ଟିକେ ସାନି ଦେଇକିରି ଇଟା ଖାଉଛେଁ। ତାପରେ କେତେ ବେଲ୍ ତକ୍ ହେଲେ ବସିକିରି ରହେମି? ଯେନ୍ତା ହେଲେ ବି ମୁଇଁ ଏକ୍ଲା ଲୋକ୍ ଏଁ, ଆଉ ଚଉଲ୍ ଗୁଡ଼ା କିନି ବହୁତ୍ ଦିନୁ ରହିଯାଇଛେ, ସୁରି ପୋକ୍ ଲାଗିଯାଇଛେ, ମତେ ସେ ଚଉଲ୍କେ ଟିକେ ପାଛ୍ରିବାର୍ ପଡ଼ବା। କିନ୍ତୁ ମୁଇଁ ପାଛ୍ରି ନାଇଁ ଜାନେ, କାଁ କରି ବେଲେ କିନି ମୁଇଁ ଚଉଲ୍ ଚୁଲା ଟିକେ ନାଇଁ ପାଛ୍ରେ, ମୋର୍ ମା ଆଗ୍ଲି ପାଛ୍ରି ଦଉଥିଲା। ଆଉ ସେଟା ମୁଇଁ ଦେଖିକିରି ଟିକେ ତାନୁ ଯେନ୍ଟା ଶିଖିଛେଁ, ସେଟା ଏକା ପାଛ୍ରି ପୁଛ୍ରା କରି ରଖି ରୁଖା ଦେବି। ଆଉ ନାଇଁ ରଖ୍ମି ବେଲେ କିନି ଚଉଲ୍ରେ ବେଶୀ ସୁରି ପୋକ୍ ଖାଏବା। ତାପରେ ମୁଇଁ ଅଂଶୁକେ କହେଲି, ଯା ବେଟା, ପାନି ଟିକେ ନେଇକିରି ଆସ୍ବୁ, ପାନି ଟିକେ ପିଇମା। ଆମର୍ ଘରେ ନଲ୍ ଲାଗିଛେ, କିନ୍ତୁ କିନି ଇହାଦେ ବର୍ଷା ଲାଗି ବୋଲି ଟିକେ ମାଟିଆ ପାଏନ୍ ବାହାରୁଛେ ବେଲେ ସେଥିର୍ ଲାଗି ମୁଇଁ କିନି ଷ୍ଟାଡିୟମ୍ରୁ ପାନି ମଗାସି, ଯେନ୍ଟା କି ଫିଲ୍ଟର୍ ହେଇକିରି ଆଏସି। ବାକି ଫିଲ୍ଟର୍ ବି ଆମର୍ ଘରେ ଅଛେ, ମୁଇଁ ସେଟାକେ ୟୁଜ୍ ନାଇଁ କରେଁ, ଟିକେ ଖରାପ୍ ହେଇଯାଇଛେ, ଦୁକାନେ ଦେମି ଦେମି କହୁଛେଁ, ପଡ଼ିଛେ, ସେଟା ମୁଇଁ ଦୁକାନେ ଦେଇ ନାଇଁ ପାରବାର୍। ଆଉ ଏନ୍ତା ହେଇକିରି ମୁଇଁ ବି ମୋର୍ କାମ୍କେ ଏକା ଷ୍ଟାର୍ଟ କରୁଛେଁ। ଆର୍ ଆଜିକା କିନି ମୋର୍ ଝି ଗୁଟେ ଅଛେ ଯେ ନା, ଯେତେବେଲେ ବି ଯେନ୍ କାମ୍ କର୍ମି ବେଲେ ଡିଷ୍ଟର୍ବ ହି ଡିଷ୍ଟର୍ବ କରୁଥିବା। ପହେଲା ତ ଗଲା ତାର୍ ଭାଇ ନିକେ ଡିଷ୍ଟର୍ବ କରି, ତାର୍ ସାଙ୍ଗେ ଆସ୍ଲା ମତେ ଡିଷ୍ଟର୍ବ କରି। ଆର୍ ସବୁବେଲେ ହି ମତେ ଦିଅ, ମୁଇଁ କର୍ମି ମା ବୋଲୁଥିସି। ଯେତେବେଲେ ବଡ଼୍ ହେବା କର୍ ବେଲେ ତ ନାଇଁ କରେ, ଆର୍ ଇହାଦେ ଏକା କରବାର୍ କେ ଆସୁଛେ। ତ ଫ୍ରେଣ୍ଡ ମାନେ, ଏନ୍ତା କରିକିରି ଆମେ ମା ଝିଅ ଚଉଲ୍କେ ଏଟା ବଛା ନିଛା ଏକା କରିକିରି ରଖିଦେମୁ। ଦେଖ, ଏ 100 ଥର୍ ଲେଖା ହାତ୍କେ ଟାମୁଡୁଥିସି ନ। ଆଉ ମା ଦେଖ, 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 ଇଟା ସୁରି ପୋକ୍ ଦେଖ, ଦେଖ ବୋଲୁଥିସି ନ। ଏନ୍ତା ହେଇକିରି ସବୁବେଲେ କିନି ମୋର୍ ସାଙ୍ଗେ ବି ମୋର୍ ଝିଅ ଥିସି, ମତେ ବହୁତ ଭଲ୍ ଲାଗ୍ସି। ତାପରେ ବହୁତ ସାରା କାମ୍ ଧାମ୍ ବି ପଡ଼ିଛେ, କାମ୍ ଧାମ୍ ବି ଟିକେ ସାରି ସୁରା ଦେମି। ଆଉ ଇ ବୋତଲର ପାନି ମାନକେ ବି ନା ଭିତରେ ଏକା ରଖ୍ମି, ଆମେ ବାହାରେ ନାଇଁ ରଖୁଁ। କାଏଁଥିର୍ ଲାଗି ଛୁଆମାନେ ତ ହେନ୍ତି ବି ସବୁବେଲେ ଖେଲୁଥିସନ୍, ବୁଲୁଥିସନ୍, କେତେବେଲେ ଢଲେଇ ଢୁଲା ଦେବେ। ବାକି ମୋର୍ ଝିଟା ଇଟା ଆନିଛେ, ମା ମୁଇଁ ସଜେଇକି ରଖ୍ମି ବୋଲି ସେ ରଖିଦେଇଛେ। ତ ଫ୍ରେଣ୍ଡ ମାନେ, ଆମର୍ ଭିଡିଓଟା କେନ୍ତା ଲାଗ୍ସି ଯେ ନା କମେଣ୍ଟ କରବ, ଆରୁ କିନି ନିଜର୍ ନିଜର୍ ଫ୍ୟାମିଲି ମେମ୍ବର ନିକେ ଟିକେ ନିଜର୍ ବୁହେନ୍ ଭାବିକିରି ସେୟାର କରିଦେବ, ଆଉ ଫୁଲ୍ ୱାଚ୍ କରିକିରି ଦେଖବ। ଆଉ କିନି ମତେ ତମର୍ ମାନଙ୍କର୍ ସପୋର୍ଟ ଦରକାର, ଯେନ୍ଟା କି ତମେ ମାନେ ମତେ ଟିକେ ଆଗକେ ନେବ। ତ ଏନ୍ତା ମୋର୍ ମାଧ୍ୟମରେ ଯାହା ବି ହେବା ନା ଟିକେ ରଚେ, ଯେନ୍ଟା ବି ହେବା ମୁଇଁ ଭିଡିଓ ତମର୍ ମାନଙ୍କର୍ ନିକେ ଟିକେ ସେୟାର କରମି। ତ ଫ୍ରେଣ୍ଡ, ଚାଲ ମୁଇଁ ଇନୁ କହେମି ମୋର୍ ଦିହର୍ କଥା। ତ କାଣା ହେଇଛେ କି ଏନ୍ତା, ମୋର୍ ଗୋଡ଼୍ ଗୁଟେ ନା ବହୁତ ଚିଆସି, ଏତେ ଚିଆସି, ଏତେ ଚିଆସି ଯେ ନିକା ପୁରା ବହୁତ ପୁରା ମନ୍ ଦୁଃଖ ବି ଲାଗ୍ସି ଆରୁ ବହୁତ ପେନ୍ ବି ହେସି, ଯେନ୍ତା କି ମତେ ଆର୍ ଉଠିକିରି କେନ୍ କାମ୍ ଧାମ୍ କର୍ ଏନ୍ତା ବି ନାଇଁ ଲାଗେ। ବେଲେ କିନି ହେଥିର୍ ଲାଗି ବୋଲିକିରି ମୁଇଁ କିନି କେତେ ଡକ୍ଟର ଫକ୍ଟର, କେତେ ଉଷୋ କଷା କାହିଁ ବୁର୍ଲା, ଭୁବନେଶ୍ୱର ନୁ ବି ପଲେଇ ଆସ୍ଲିନ। ସେ ମୋର୍ ଗୋଡ଼ଟା ନା କେତେବେଲେ ବି ଦରଦ୍ ନାଇଁ କମୁଛେ, ନା ତାର୍ ଫୁଲାଟା ବି ନାଇଁ ଛାଡୁଛେ, ଯେନ୍ତା କି ଖାଲି ଟିକେ ଅଳ୍ପ ପାତ୍। ତ ଇଟା ବିମାର୍ ଏ ନା ଟଣେଇ ନାସେନ୍ ପାଙ୍ଗେନ୍ ଯେ କିନି ମୁଇଁ କିଛି ବି ନାଇଁ ଜାନବାର୍। ଆରୁ କାଁ ହେଲା ବେଲେ କିନି ବେଶୀ କିରି ଉଆଁସ୍ ପୁନି ସଂକ୍ରାନ୍ତି ହେଲେ ବେଶୀ ପେନ୍ ହଉଛେ। ଆଉ ମୁଇଁ କେତେ ଉଷୋ କଷା ଗୁନି ଗାରାଡି ବି କରି ସାରିଲିନ, କିଛି କାମ୍ ନାଇଁ ଦେବା। ତ ଫ୍ରେଣ୍ଡ ମାନେ, ଇଟା କାଣା ଏ ଯେ ନା, ଯେନ୍ ମାନେ ମୋର୍ ଭିଡିଓକେ ଦେଖୁଥିବ ନା, ମତେ ଟିକେ କମେଣ୍ଟ କରବ। ଆଉ ସେଥିର୍ ଲାଗି ବୋଲିକିରି କିନି ମୋର୍ ଛୁଆମାନେ, ମୋର୍ ହଜବେଣ୍ଡ ବି ମତେ ହେଲ୍ପ କରସନ୍। ଆର୍ ଆମର୍ ଘରେ ଆମେ ସମସ୍ତେ ମିଲିମିଶିକିରି କାମ୍ ଧାମ୍ କରିକିରି ସମସ୍ତେ ପୁରା ସମସ୍ତଙ୍କର ହେଲ୍ପ କରସୁଁ। ତ ଫ୍ରେଣ୍ଡ ମାନେ, ଆଜି ଇଟା ଦେଖ, ମୋର୍ ସାତ୍ ଘରେ ମାଛ ପଠେଇ ଦେଇଥିଲେ, ଆର୍ ମୁଇଁ ମାଛକେ ସୁର୍ଷୋ ବେସାର୍ ଦେଇକି ରାନ୍ଧିଦେଲି। ତ ଆମର୍ ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରବ।